କେଟଲିରେ କଙ୍କଡ଼ା ପୁରା ଭର୍ତ୍ତି କରାହେଇଛେ, ପୁରା ଫୁଲ୍ ଗୋଟେ କେଟଲି। ଏଇ ଚାଲ, ଦେଖା, ଲେଖା, ଲେ ଦେଖ। ହଁ। ଦେଖ, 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 ହଁ। ଦେଖା, ଦେଖା, କଙ୍କଡ଼ା କେତେଟା? ଦେଖୁଥାନ୍ତୁ ପୁରା। କଙ୍କଡ଼ା ଯାକେ ଯେତେ ଅଛେ ଭାଇ ପୁରା। ଜଲଦି, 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 ଏରେ, ଏରେ, ଏରେ। ତୋର ଗୋଡ଼ ଭାଇ, ତୋର ଗୋଡ଼ ଭାଇ ଗୋଟେ। ଯାଇ, ଏଟା। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସବୁ? ଆଶା କରେ ସବୁ ଭଲ୍ ଥିବ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୀବ କୁମାର ଓଡ଼ିଆ ବ୍ଲଗ୍ସରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଇ ଯେନ୍ ବର୍ଷା ପାଗରେ ସମସ୍ତେ କେନ୍ତା କେନ୍ତା କରୁଛ, ଟିକେ କମେଣ୍ଟରେ ଜଣାବେ। ତ ଆଜି ଆମେ ଯାଉଛୁ ଖେତ୍ ଆଡ଼େ। ଆଜି ଆମର ଯେନ୍ ଗାଡ଼ି ଲାଗୁଛେ, ସେକେଣ୍ଡ କେସ୍ ଦେଇକିନା ଆଜି ତଲି ମରାମରି କରିକିନା ଆଜି ରୋପା ଷ୍ଟାର୍ଟ ହେଇଯିବା ଆଜିରୁ। ତ ଭାଇ, କାଲି 2 ଦିନ ହେଇଗଲା, ମାନେ ବର୍ଷା ଛାଡ଼ବାର୍ ନାଁ ନାଇଁ ଧରବାର୍। ଦେଖୁଛନ୍ ତ ପୁରା ରାସ୍ତା ପୁରା କାଦୁଅ କାଦୁଅ ପୁରା, ପୁରା ହେଭି ବର୍ଷା ହେଇଛେ, ଚାଲି ନାଇଁ ହେବାର୍। ଆଉ ଦେଖୁଛନ୍ ତ ପୁରା ଯେନ୍ତା କାଦୁଅ ହେଇଛେ ଯେ ପୁରା କହେଲେ ନାଇଁ ସରେ। ତ ଚାଲ, ବାପା ଆରୁ ବଡ଼ ବାପା ଆଗେ ଯାଉଛନ୍, ପୁରା କେତେ କଷ୍ଟେ ଚାଲି ଚାଲି ଯାଉଛନ୍। ଆମର ଅବସ୍ଥା ବି ସେନ୍ତା। ଚାଲ, ଆଗେ ଗଲା ପରେ ଭିଡ଼ିଓ ବନାବା। ଇଟା କାଁ କଷ୍ଟ ରେ ଭାଇ, ଏ ଭଗବାନ, ଟିକେ ଦୟା କର। ଦେଖୁଛନ୍, ଏବେ ଗାଡ଼ି ଯାଇଛେ, ଏଇଟା ଆମର ଏବେ ଯେନ୍ କେଜେଲ ଗାଡ଼ି, ତ ଆରୁ ପୁରା କେଚକେଚା କରିଦେଇଛେ ପୁରା। ଚାଲି ନାଇଁ ହବ, ଟିକେ ସାଇଡ୍ରେ, ସାଇଡ୍ ହେଇକିନା ଚାଲବାକେ ପଡୁଛେ ପୁରା। ଫାଇନାଲି ଆସିକିନା ପହଞ୍ଚି ଗଲୁ ଖେତ୍ ପାଖେ। ଦେଖୁଛନ୍, କେତେ ଟାଇମ୍ ଲାଗିଗଲା, ଅଧା ଘଣ୍ଟା ଖଣ୍ଡେ ଲାଗିଗଲା। ମାନେ ଧୀରେ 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 ଚାଲି ଆସି ଆସି ଏତେ ଟାଇମ୍ ଲାଗିଗଲା। ତ ଦେଖୁଛନ୍, ଏଇଟା ଆମର ଟିକେ ପରିବା ଯୁଗା ହେଇଛେ, ଏନ ମାଖନ୍ ମାନେ କରାହେଇଛେ, ଯେନ୍ ଆମର କୁମଡ଼ା ବୋଲି କହେସୁଁ। ଆଉ ଗାଡ଼ି ପଛରେ ଲାଗିଛେ ଗାଡ଼ି, ଦେଖୁଛନ୍ ତ ମାଖନ୍ ମାନେ। ଆଉ ଇନ ଛତୁ ବି ହେସି, ତ ସକାଲେ ନିଆ ହେଇଛେ ଛତୁ ବି। କେଜେଲ ଷ୍ଟାର୍ଟ ହେଇଯାଇଛେ, ନି ଦେଖବାର୍, ପୁରା କେଜେଲ ଚାଲିଛେ ଗାଡ଼ି, କେଜେଲ କରୁଛେ। ଆଉ ଇଆଡ଼େ ଦାଦା ମାନେ କଙ୍କଡ଼ା ଧରି ବୁଲୁଛନ୍। ସିଆଡ଼େ ବାପା ଦାଦା ମାନେ ଅଛନ୍ ପଛଆଡ଼େ, ଦେଖୁଛନ୍ ତ, ସିଆଡ଼େ ଗତଲେ ଅଛନ୍। ବର୍ଷା ବି ହଉଛେ ପୁରା, ମାନେ କଙ୍କଡ଼ା ଧରୁ ପାର୍ଟି ଆଉ ଏଇଟା ଗାଡ଼ି ଚାଲିଛେ। ଆଉ ଦେଖୁଛେ ଏମାନକେ ଟିକେ କେନ୍ତା କଙ୍କଡ଼ା ଧରୁଛନ୍ ଯେ। ଏଟା ହେଲା କଙ୍କଡ଼ା ଧରୁ ପାର୍ଟି ସବୁ। ଗାଡ଼ି ଚାଲିଛେ ଇଆଡ଼େ, ଆଉ ଏଟା କଙ୍କଡ଼ା ଧରା ଚାଲିଛେ। ଯେତେବେଲନୁ ଆଇଲି ନା ପୁରା କେଜେଲ ଚାଲିଛେ, ପୁରା ଆସଲା ବେଲନୁ ପୁରା ବର୍ଷା, ରାତିରୁ ପୁରା ବର୍ଷା ହଉଛେ, କଣ୍ଟିନ୍ୟୁ ପୁରା ଚାଲିଛେ ନା ବର୍ଷା, ଦେଖୁଛନ୍ ତ। ଇଆଡ଼େ ଆମର ପଛଆଡ଼େ ଚାଲିଛେ ଗାଡ଼ି। କୁଆଡ଼େ ଗଲା ଏଟା? ଗାଡ଼ି ଚାଲିଛେ ପୁରା, ପାଗ୍ ବି ପୁରା ଦେଖ ଅନ୍ଧିରିଆ ପାଗ୍ କରିଛେ। ଆମର ଅଶୋକ ଭାଇ ଦେଖୁଛ ତ କଙ୍କଡ଼ା ଧରି ବୁଲୁଛେ ନା। କେତେ କଙ୍କଡ଼ା ଧରଲା ନା ପୁରା। ଗୋଟେ କେଟଲି ହେବା ନା। ଗୋଟେ କେଟଲି ହେବା ପରେ ଆଜି ସେ କଙ୍କଡ଼ା ଫ୍ରାଏ ଖାଇବା ସେ। ଆକ୍ଚୁଆଲି ଦାଦା ମାନଙ୍କର ଯେନ୍ କଙ୍କଡ଼ା ଧରା ଚଲେଇଛନ୍, ତ ସେଟା ମାନେ ମତେ ଟିକେ ବେଶୀ ମାନେ ଏକ୍ସାଇଟେଡ୍ କରିଦେଲା, ତ ମୁଇଁ ବି ତାଙ୍କର ସାଙ୍ଗେ ମିଶିକା କଙ୍କଡ଼ା ଧରି ବୁଲୁଛେଁ। ଦେଖୁଛନ୍ ପୁରା କେତେ କଙ୍କଡ଼ା ଧରିଦେଲି ନା, ପୁରା ଏକ୍ସାଇଟେଡ୍ ଲାଗୁଛେ ପୁରା। ଡୁଲି ଗୁଲା ବୁଲୁଛୁଁ, ସେ ସାନ ଭାଇ ଗୁଟେ ଦେଖୁଛନ୍। ଅଶୋକ, ସେ ଦୁଇ ଝରି ଧରିଛେ। ବଟ୍ ମୁଇଁ ଏବେ ଟିକେ ଷ୍ଟାର୍ଟ କରିଛେଁ, ଟିକେ ଛୁଆ ବେଲର କଥା ଟିକେ ମନେ ପଡ଼ିଗଲା ତ ଟିକେ ରହି ନାଇଁ ହେଲା, ଟିକେ ଏକ୍ସାଇଟେଡ୍ ହେଇଗଲି ପୁରା। ତ ଟିକେ ପ୍ରୋସେସ୍ ଟିକେ ଚାଲୁ ରଖମା। ଜଲଦି, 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 ଏରେ, ଏରେ, ଏରେ। ତୋର ଗୋଡ଼ ଭାଇ, ତୋର ଗୋଡ଼ ଭାଇ ଗୋଟେ। ଯାଇ, ଏଟା ପଛାଡ଼େ, ପଛାଡ଼େ, ପଛାଡ଼େ। ସବୁ କଙ୍କଡ଼ା ଧରା ଚାଲିଛି। ଏଇଟା ଗୋଟେ। ଓ। ଝୋଲାରେ ଭର୍ତ୍ତି କରା ହଉଛେ କଙ୍କଡ଼ା ଏଇଟା। ଅଜା ବି ଧରୁଛନ୍ କଙ୍କଡ଼ା, ସେଟା କଙ୍କଡ଼ା ଧରବାର୍ ଲାଗି। ଏ ଦେଖ, ଇନ ଅଛେ, ଦେଖ, ଖାଲି ଅଛେ, ଦେଖ। ଏ ଖାଲି, ଖାଲି ଦେଖ। ହଁ। ଦେଖ, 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 ହଁ। ଦେଖା, ଦେଖା, କଙ୍କଡ଼ା କେତେଟା? ଦେଖୁଥାନ୍ତୁ ପୁରା। କଙ୍କଡ଼ା ଯାକେ ଯେତେ ଅଛେ ଭାଇ, ପୁରା ଆଭେଲେବୁଲ୍ କଙ୍କଡ଼ା ହେ। ଆର୍ ମୁଇଁ ଧରିଛେଁ, ଦେଖୁଛନ୍ ତ, ପୁରା ଭର୍ତ୍ତି ହେଇଯାଇଛେ ପୁରା ମୋରଟା, ତ ମୁଇଁ ଧରବାର୍ ନା। ତ ଅଜା, ଦାଦା, ଆମର୍ ଅଶୋକ ଭାଇ ସବୁ ମିଶିକିନା ଧରୁଛନ୍। ବାପା ଟିକେ ଛିଡ଼ା ହେଇକିନା ଦେଖୁଛନ୍। ଏ ଦେଖ, ପିଲା ଧରୁଛନ୍, ଗୁଟେ ଗୁଟେ, ଗୁଟେ ଗୁଟେ କଙ୍କଡ଼ା ଧରୁଛନ୍ ଆମର। ଧରଲା, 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 ଧରଲା। ଦେଖ। ଦେଖିଲୁ? ଆକେ, ଆକେ, ଆକେ। ଦେଖ ରେ, କଙ୍କଡ଼ା ଆଣିছে ଏଟା। ଦେଖା, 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 ଦେଖା ଇଆଡ଼େ। ଦେଖା, ଦେଖା, ଏଇ। କଙ୍କଡ଼ା ଧରୁ ଗ୍ୟାଙ୍ଗ ଏଟା, କଙ୍କଡ଼ା ଧରୁ ଗ୍ୟାଙ୍ଗ। ଆଜି ଆସିଥିଲୁ ଖେତ୍କେ, ତ ଗାଡ଼ି କାଲକରୁ ଆମର ରୋପା ଷ୍ଟାର୍ଟ ହେଇଯିବା, ତ ଆଜି ସେକେଣ୍ଡ କେସ୍ ଦଉଛେ ଗାଡ଼ି। ତ ବାପା ସବୁ ଅଛନ୍, ମୁଇଁ ଯାଉଛେ ନା ବେଲେ ଘରେ ଟିକେ କାମ ଅଛେ, ବାପା ପଠଉଛନ୍। ଆଉ ଭାଇମାନେ ଦେଖୁଛନ୍ ସିଆଡ଼େ ଅଛନ୍ ସବୁ ଆମର କଙ୍କଡ଼ା ଧରୁ ମାନେ। ମୁଇଁ ବି ଆଜି ଧରିଛେ କଙ୍କଡ଼ା, ବହୁତ ଧରଲୁ କଙ୍କଡ଼ା, ଗୁଟେ ମୁନା ପୁରା ହେବା। ତ ଆଜିର ବ୍ଲଗ୍ ଭିଡ଼ିଓ ଯଦି ଭଲ୍ ଲାଗିଛେ, ଚ୍ୟାନେଲଟାକେ ଲାଇକ୍ ଠୁକ, ସବସ୍କ୍ରାଇବ କର ଜୋରସେ, ଆଉ ଭଲ୍ ପାଇବା ଟିକେ ଦିଅନ୍, କମେଣ୍ଟ କରନ୍। ହଁ, ଯଦି ଭଲ୍ ନାଇଁ ଲାଗୁଛେ ହେଲେ କୁହନ୍, କେନ୍ ପ୍ରକାରରେ ବ୍ଲଗ୍ ଭିଡ଼ିଓ ଆସବା। ତ ଏବେ ଆମେ ଯିମୁ, ଭାଇମାନେ ଧରୁଛନ୍ ତା କଙ୍କଡ଼ା ମାନେ। ଆଜି ଯିମା ଆମେ ଆଉ କଙ୍କଡ଼ା ଫ୍ରାଏ କରିଛନ୍ ଘରେ, ଟିକେ ଖାଏମା ଆଉ ଟିକେ ରେଷ୍ଟ ନେମା। ତ ଟାଟା, ଦେଖା ହେବା ନେକ୍ସଟ ଭିଡ଼ିଓରେ। କେଟଲିରେ କଙ୍କଡ଼ା ପୁରା ଭର୍ତ୍ତି କରାହେଇଛେ, ପୁରା ଫୁଲ୍ ଗୁଟେ କେଟଲି। ଏଇ ଚାଲ୍, ଚାଲ୍, ଭିତରେ ଚାଲ୍। ଦେଖୁଛନ୍ ତ ପୁରା କଙ୍କଡ଼ା ପୁରା। ଏଟା ଇଭିନିଂରେ ଯିବା। ଆଉ ଇନ ଇ ଡବାରେ ଗୁଟେ ଦେଖୁଛନ୍, ଇନ ପୁରା ଭର୍ତ୍ତି ହେଇଛେ। ତାପରେ ଇ ଜରିରେ ବି ଅଛେ।